ସବୁ ଜିନିଷଟା ଏଗେନ୍ଷ୍ଟରେ ଆମେ କହେଲେ ତ ଭଲ୍ ନାଇଁ ହୁଏ। ଯେନ୍ ଜିନିଷଟା ଯେ କରିଛେ ସେଟା କହେବାର୍ ଲାଗି ପଡ଼ବା ନା ଆମକୁ। ଇ ବ୍ରିଜ୍‌କେ ନେଇକରି ରାଜନୀତି ଅଯଥାରେ ଜହ କରବାରଟା ବି ମୂର୍ଖାମି ଏ। ମାନେ ସତ୍ ସତ୍ କହବାର୍ ଲାଗି ଏତ୍କି ଲେଟ୍ କାଁ ହେଲା ଲାଗୁଛେ? ମୁଇଁ ସତ୍ ନାଇଁ, ଅସତ୍ ନାଇଁ, ଇ ସତ୍ କହବାର୍ ଲାଗି ଲେଟ୍ ନାଇଁ ଲାଗବାର୍। 5 ମାସ ହେଇଛେ, କାମ ଷ୍ଟାର୍ଟ ହେଇଛେ। ଆଉ ଇଲେକ୍ସନ୍‌କେ ରହେଲା 3 ମାସ, ମାନେ ଟୋଟାଲ 8 ମାସ ରହେଲା ଇଲେକ୍ସନ୍‌କେ। ଆଉ ଇନର କାମ ଷ୍ଟାର୍ଟ ହେଇଛେ। ବରଗଡ଼ର ଜିଲ୍ଲାର ଯେନ୍ ଜିଲ୍ଲାପାଳ ଆଜ୍ଞା ଅଛନ୍, ତାହାଙ୍କୁ ଇନକେ ଆନୁନ୍, ଆଉ ଇନର ଯେନ୍ ବିଧାୟିକା, ଯେନ୍ ମନ୍ତ୍ରୀ ଆଜ୍ଞା ଅଛନ୍, ତାହାକୁ ବି ଇନକେ ଆନୁନ୍, ଆଉ ଇ ଯେନ୍ ଧୁଇଲ୍ ସର୍ ସର୍ ଉଡୁଛେ, ସେଇ ଜାଗାରେ 10 ମିନିଟ୍ ତକ୍ ଠିଆ କରେଇ ଦଉନ୍। ତାପରେ ଯାକ ଜାନି ପାରବେ କି ଇନର ଦୁଃଖ କେନ୍ତା ରହିଛେ, ଇନର ଲୋକମାନେ କେନ୍ତା ଅସୁବିଧାରେ ଆନା ଜାନା କରୁଛନ୍, ତାପରେ ଯାକ ସେମାନେ ଜାନି ପାରବେ। ଇ ଜାଗାରେ ଆଜ୍ଞା ବି ଗୁଟେ ଅଛନ୍, ତାଙ୍କର ସାଙ୍ଗେ କଥା ହେମା। କେନ୍ତା ଆଜ୍ଞା, ଇନର ଅସୁବିଧା କାଣା ରହିଛେ? ଅସୁବିଧା ବେଲେ କେତେ, ବ୍ରିଜ୍ ଷ୍ଟାର୍ଟ ହେବାରଟା ବାଇ ଇଲେକ୍ସନ୍ ପରୁ ଷ୍ଟାର୍ଟ ହେଇଛେ, 2017-18ରେ। 17 ପରେ 18ରେ ତାର୍ ମାନେ ବାଇ ଇଲେକ୍ସନ୍ ହେଇଛେ ଆଉ ଷ୍ଟାର୍ଟ ହେଇଛେ। ଆଉ ଯେନ୍ ସବୁ ଆପଣ ପଛକେ ଟିକେ ଇନକ୍ୱାରି କରିଦଉନ୍, ଯାହା ଇଟା ଥିଲା ଲ୍ୟାଣ୍ଡ ଡିସ୍ପ୍ୟୁଟ୍ ସବୁ। ଲ୍ୟାଣ୍ଡ ଡିସ୍ପ୍ୟୁଟ୍ ବେଲେ କାଣା ହେଲା, ଲୋକ୍ ତାର୍ ମାନେ ଜାଗା ମାନେ ନାଇଁ ଛାଡ଼ଲେ, ରେଟ୍ ଫେଟ୍ ବହୁତ ଜିନିଷ୍ ହେଲା ଡିଫରେନ୍ସ, ସେଥିର୍ ଲାଗି ଜାଗା ମାନେ ନାଇଁ ଛାଡ଼ଲେ, ସେଥିର୍ ସ୍ଲୋ ପ୍ରୋଗ୍ରେସ୍। ତାର୍ ପରେ ଆମର୍ LA ଲାଗଲା, LA ଲାଗଲା ପରେ ଯେତେବେଲେ ଜାଗା ଛାଡ଼ଲେ। ଆପଣଙ୍କର ପରିଚୟ ଟିକେ? ଅଭିଲାଷ ପ୍ରଧାନ, ବରପାଲି, ଜଗନ୍ନାଥ ନଗର ଆମର୍ ଘର୍ ଇଟା। ତାର୍ ପରେ ଯେତେବେଲେ LA ଲାଗଲା, LA ପରେ ତାର୍ ପରେ ଲୋକମାନେ ଜାଗା ତେହେରୁ ନିଜର୍ ନିଜର୍ ହିସାବେ ସବୁ ଛାଡ଼ଲେ। ଆଉ ବ୍ରିଜ୍‌ର କଥା କହୁଛନ୍ ଯେନ୍ ବ୍ରିଜ୍, ଏବେ ତ ସେ ନୂଆ ଟେଣ୍ଡର ହେଇଛେ, ରିଟେଣ୍ଡର ହେଲା ଯେତେବେଲେ ଇ ସାଇଡ଼୍‌ର, ରିଟେଣ୍ଡର ହେଲା ପରେ ଯେନ୍ ଠିକାଦାର ନେଇଛନ୍, ସେ ଇ କାମ ଷ୍ଟାର୍ଟ କରିଛନ୍, ବୁଝଲେ? ଆଉ ଟ୍ରାଫିକ୍ ପ୍ରୋବ୍ଲେମଟା ହଉଛେ, ହେଟା ଆମେ ବି ଇଟା ସ୍ୱୀକାର କରୁଛୁଁ, ଟ୍ରାଫିକ୍ ପ୍ରୋବ୍ଲେମଟା ହଉଛେ, ଲେକିନ୍ ବ୍ରିଜ୍ ଗୁଟେ ଏନ୍ତା ଜିନିଷ୍ ଆଏ ଯେ ଯେନ୍ତା କଲେ ବି ଟିକେ ଅସୁବିଧା ଟିକେ ହେବା, ଯେନ୍ତା କଲେ ବି। 8 ବରଷ ତକ୍ କରାହେଲାନ ବ୍ରିଜ୍ କାମ। 8 ବରଷ ଯେ ଆଜ୍ଞା, ଆପଣଙ୍କର ଲ୍ୟାଣ୍ଡ ଡିସ୍ପ୍ୟୁଟ୍ ଯଦି ଯାର୍ ଥିବା, ବେଲେ ସେ ହିସାବେ ତ ରହେବା ନା। ଲ୍ୟାଣ୍ଡ ଡିସ୍ପ୍ୟୁଟ୍ ଯଦି ଆପଣଙ୍କର ଡିସ୍ପ୍ୟୁଟ୍ କଥା ଯେତେବେଲେ କହୁଛନ୍ କି ଇନର ଯେନ୍ ଇଞ୍ଜିନିୟର ଆଜ୍ଞା ମାନେ ଯେତେବେଲେ ଏଷ୍ଟିମେଟ୍ ବନା ହେସି, ଯେତେବେଲେ ଗୁଟେ ପ୍ଲାନ୍ ଦିଆଯାଏସି, ସେତେବେଲେ ଲ୍ୟାଣ୍ଡର କାମ ନି ଆସେ କି ଯେତେବେଲେ ଗୁଟେ ପ୍ଲାନ୍‌ଟେ ଦେଇ ସାରଲା ପରେ ଲ୍ୟାଣ୍ଡର କାମ ଆଏସି? ଲ୍ୟାଣ୍ଡ ବେଲେ ଆପଣଙ୍କର ଯେନ୍ ରେଟ୍ ଗଭର୍ନମେଣ୍ଟ ଦଉଥିଲେ, ସେ ରେଟ୍‌ରେ ଯଦି ଯେ ଦଖଲରେ ଥିବା ସେ ଲୋକଟା ଯଦି ନାଇଁ ଦିଆ ବୋଇଲେ ଜାଗା କାଣା କରବେ ଆପଣ କହୁନ୍? ସରକାରର ପାଖେ ଅଧିକାର ଅଛେ, ସେ ଜବରଦସ୍ତି ଜାଗା ଛିନି ପାରବା। ଫିର୍ ବି ଅସୁବିଧା କାଁ ହେଲା ଯେ? ସରକାର ଅଧିକାର କରିଛେ ବୋଲି। ସମ୍ବିଧାନରେ ବି ଲେଖା ହେଇଛେ କି ଯାର ଜମି ଅଧିଗ୍ରହଣ ସରକାର ଆରାମ ସେ କରି ପାରବେ, ଏଥିରେ ଅସୁବିଧା କାଣା ଅଛି? ହଁ, କରି, ତାର୍ ପରେ ପରେ କହିଲି, ତାର୍ ପରେ LA ଲାଗଲା, LA ପରେ ନିଜେ ନିଜେ ତାର୍ ମାନେ ଜଗନ୍ନାଥ ନଗରର ସବୁ ଟୋଟାଲ ଜାଗା ମାନେ ଛାଡ଼ଲେ, ନିଜେ ନିଜେ ଜାଗା ମାନେ ଭାଙ୍ଗଲେ। ଆପଣ ପଚରେଇ ଦେଖୁନ୍, ଇହାନି ବି ଘର୍ ମାନେ ଭାଙ୍ଗିଛନ୍, ଜାଗା ମାନେ ଛାଡ଼ିଛନ୍, ସବୁ ଘର୍ ଭାଙ୍ଗିଛନ୍। ତାର୍ ପରେ ବାଇପାସ୍ ଇହାନି କାମ ଷ୍ଟାର୍ଟ ହେଇଛେ, ଇହାନି ସ୍ପିଡ୍ କାମ ହଉଛେ। ଇଲେକ୍ସନ୍ ଲାଗି ଇଟା ରାଜନୀତି, ଇ ବ୍ରିଜ୍‌କେ ନେଇକରି ରାଜନୀତି ଅଯଥାରେ ଜହ କରବାରଟା ବି ମୂର୍ଖାମି ଏ। କାଁ ହେଲା ଯେ ବେଲେ ଠିକାଦାର ନିଜେ ତାର୍ ମାନେ ଏଗ୍ରିମେଣ୍ଟ କରିଛେ 2024-25 ଭିତରେ ଏନି ହାଉ ବ୍ରିଜ୍ କମ୍ପ୍ଲିଟ୍ ହେବା। ଆର୍ ଜଗନ୍ନାଥ ନଗର ବାସୀଙ୍କର ଗୁଟେ ଅନୁରୋଧ ଥିଲା ଯେ କ୍ୟାସି ରୋଡ୍‌ରେ ଓଭରବ୍ରିଜଟା ସରୁ, ଦୁର୍ଗା ମଣ୍ଡପଟା ବଞ୍ଚୁ। ସେ ଜିନିଷଟା ମନ୍ତ୍ରୀ ନିଜେ ଯାଇକରି କିନି ଭେଟ୍ ପଡ଼ଲେ ଚିଫ୍ ଇଞ୍ଜିନିୟର ଲାଗି, ଚିଫ୍ ଇଞ୍ଜିନିୟର ନୁ ଭେଟ୍ ପଡ଼ିକି ଜଗନ୍ନାଥ ନଗର ବାସୀ ବେଲକର ସେ, ଆଉ ସେନୁ ତାର୍ ମାନେ ଓଭରବ୍ରିଜ୍ ସରଲା। ହେନ୍ତା କେତେଟା ଜିନିଷ୍ ତାର୍ ମାନେ ଜଗନ୍ନାଥ ନଗର ବାସୀକୁ ସବୁ ଆଡ଼କେ ଦେଖିକରି ବ୍ରିଜଟା ଏତେ ଦିନ ହେଇଛି। ତାର୍ ମାନେ ସବୁ ଜିନିଷଟା ଏଗେନ୍ଷ୍ଟରେ ଆମେ କହେଲେ ତ ଭଲ୍ ନାଇଁ ହୁଏ। ଯେନ୍ ଜିନିଷଟା ଯେ କରିଛେ ସେଟା କହବାର୍ ଲାଗି ପଡ଼ବା ନା ଆମକୁ। ନିହାତି ଭାବରେ କହବାର୍ ଲାଗି ପଡ଼ବା, ଆପଣଙ୍କୁ ବି ସେ କଥା ଆମେ କହୁଛୁଁ। କିନ୍ତୁ ଇନର ଲୋକଙ୍କର ଇହାଦେ ନାଇଁ ନଥିବାର ଅସୁବିଧା ହଉଛେ, ସେଥିର୍ ଉପରେ କାଣା କହବେ ଆପଣ? ଟ୍ରାଫିକ୍ ସମସ୍ୟାଟା କି ନି? ସେଥିର୍ ଲାଗି ଦାୟୀ କିଏ? ନାଇଁ, ଟ୍ରାଫିକ୍ ସମସ୍ୟାଟା ରହୁଛେ। ଦାୟୀ କିଏ? ଦାୟୀ ବେଲେ ପ୍ରଶାସନ ଅଛେ ଦାୟୀ। ପ୍ରଶାସନ ବେଲେ କିଏ ଇନର? ପ୍ରଶାସନ ବେଲେ ସରକାର। ସରକାର ଇନର କିଏ ଅଛନ୍? ଯେ ଅଛନ୍, ବିଜେଡି ସରକାର ଅଛେ ଇହାନି। କାଣା ନା ତାଙ୍କର ନା? ବିଜେଡି ସରକାର ନା ଆଉ କାଣା କହମୁ? ଲାଗି ଦାୟୀ କିଏ? ନାଇଁ, ଟ୍ରାଫିକ୍ ସମସ୍ୟାଟା ରହୁଛେ। ଦାୟୀ କିଏ? ଦାୟୀ ବେଲେ ପ୍ରଶାସନ ଅଛେ ଦାୟୀ। ପ୍ରଶାସନ ବେଲେ କିଏ ଇନର? ପ୍ରଶାସନ ବେଲେ ସରକାର। ସରକାର ଇନର କିଏ ଅଛନ୍? ଯେ ଅଛନ୍, ବିଜେଡି ସରକାର ଅଛେ ଇହାନି। କାଣା ନା ତାଙ୍କର ନା? ବିଜେଡି ସରକାର ନା ଆଉ କାଣା କହମୁ? ଆପଣ ଯେନ୍ କହୁଛନ୍ ଆଜ୍ଞା, ଆପଣ ଖାଲି ଯେନ୍ ଜିନିଷ୍ ଟିକେ ରଛେ ସବୁନୁ ପ୍ରୋବ୍ଲେମ୍ ରହେସି। ଟିକେ ରଛେ, ଇନର ଅସୁବିଧାଟା ଟିକେ ରଛେ ଆପଣକେ? କେନ୍, ଆରେ, ଇତାର ନୁ ଆଉ ବହୁତ ଅସୁବିଧା ପାଇଛୁ ଆମେ। କାଣା ଅସୁବିଧା ପାଇଛନ୍? ଶୁନୁନ୍, ଆମର୍ ଘରେ ଦେଖୁନ୍, ଆମେ ବି ଆପଣମାନେ ଦେଖୁନ୍ କି ଇ ଯେନ୍ ଅସୁବିଧାଟା ରହିଛେ, ଆଜ୍ଞାଙ୍କର ନଜରରେ ଏଇଟା ଟିକେ ଅସୁବିଧା ରହିଛେ। ନାଇଁ, ଆମେ ନାଇଁ କହବାର୍ ଅସୁବିଧାଟା ପାଉଛନ୍, ଲେକିନ୍ ଆପଣ ଗୁଟେ ଜିନିଷଟେ ଦେଖୁନ୍, ଯଦି ବ୍ରିଜଟେ ହେବା, ସବୁ ଜିନିଷ୍ ସମକିରର୍ ପାଖେ ସୁବିଧା ନାଇଁ ଥାଏ। ଭଗବାନ ତ ନାଇଁ କରିପାରନ୍ ସବୁ ସୁବିଧା, ଏଇଟା ତ ଇଟା। କେନ୍ ଜିନିଷ୍ ଅସୁବିଧା ଟିକେ ରହବା, କେନ୍ ଜିନିଷ୍ ସୁବିଧା ରହବା। 15 ମାସରେ ଗୁଟେ ଷ୍ଟାଡିୟମ, ଉଚ୍ଚ କୋଟିର ଷ୍ଟାଡିୟମ ବନି ପାରୁଛେ ଇ ଜାଗାରେ, ଇ ବ୍ରିଜ କେନ୍ ଖେତର ଢେଲା? ଠିକ୍ ହେ, ଲେକିନ୍ ଷ୍ଟାଡିୟମ ଭିତରେ କିନି କାହାରି ପ୍ରପର୍ଟି ନାଇନ, ଲେକିନ୍ ବ୍ରିଜ ଯେତେବେଲେ ହଉଛେ, ଇନୁ ଟୋଟାଲ ପ୍ରପର୍ଟି ରହିଛେ, ବୁଝିପାରିଲେ କି ନା? ଯେନ୍ଟା କି ଲ୍ୟାଣ୍ଡ ଡିସ୍ପ୍ୟୁଟ୍ ଲାଗି ବୋଲିକରି ଏତେ ଦିନ ଲାଗିଛେ। ଆପଣ ଇନକ୍ୱାରି କରିଦେବେ ଯେ ଲ୍ୟାଣ୍ଡ ଡିସ୍ପ୍ୟୁଟ୍ ଜଗନ୍ନାଥ ନଗରର ବୋଲିକରି ଏତେ ଦିନ ପ୍ରୋବ୍ଲେମ୍ ହେଇଛେ। ଆପଣ ଯେନ୍ ଓଭର ଆମର ଜଗନ୍ନାଥ ନଗରର ବି ବହୁତ ଡିମାଣ୍ଡ ଥିଲା, ଯେ କେତେଟା ଜିନିଷ ଡିମାଣ୍ଡ ଥିଲା। ଆପଣକେ ଅସୁବିଧା ହଉଛେ କି ନି ହେବାର ଇ ଜାଗାରେ? କେନ୍ଟା କି? ଅସୁବିଧା ତ ନିଶ୍ଚୟ ହଉଛେ। ବାକି କେତେ ଥର ଆବାଜ ଉଠେଇଛନ୍? ନାଇଁ, ଆପଣ, ଆମେ କହିଛୁ, ବାକି କିନି 6 ମାସ ବର୍ଷେ ଇ ଅସୁବିଧା ପାଇକରି ଆମେ ତ ଚଲବାର୍ ଲାଗି ପଡ଼ବା। ଯେନ୍ତା କଲେ ବି ସବୁ ଜିନିଷ ତ ସମାଧାନ ନାଇଁ ହେଇପାରେ ନା। ବୁଝିପାରିଲେ କି ନା? ଓଭରବ୍ରିଜଟା 2024-25 ଭିତରେ, ଆପଣ ସେ ଠିକାଦାର ନୁ ବି କଥା ହେଇ ଦଉନ୍, 2024-25 ଭିତରେ ସେ ଏଗ୍ରିମେଣ୍ଟ କରିଛେ ଆର୍ ସାରମି ବୋଲିକରି କହିଛେ। ଆଗର ଠିକାଦାର ବି ସେ ବି ଏଗ୍ରିମେଣ୍ଟ କରିଛେ। ପ୍ରତ୍ୟେକ ଠିକାଦାରଙ୍କୁ ଏଗ୍ରିମେଣ୍ଟ କରାଯାଇଥିସି, ତାଙ୍କର ଟାଇମ ଲାଇନ ଦିଆଯାଇଥିସି କି ଏତ୍କି ଭିତରେ ତମକେ କାମ କରିକେ ଦେବାର ଅଛି। ଏଟା କେ ନୂଆ କଥା କେ ଠିକାଦାର କି 2025-26 ତକ ଏଗ୍ରିମେଣ୍ଟ କରିଛେ ବୋଲି ଯେନ୍ କହୁଛନ୍? ଠିକ୍ ଅଛେ, ସେଥିର୍ ବି ମୁଇଁ କହୁଛେ, ଯେନ୍ ସାଇଡ୍ରେ ଯେତେବେଲେ ସେ ସାଇଡ୍ର ଏଗ୍ରିମେଣ୍ଟ ହେଇଥିଲା, ଆମର ଇ ସାଇଡ୍ରେ ଆମର ଲ୍ୟାଣ୍ଡ ଡିସ୍ପ୍ୟୁଟ୍ ହେଲା। ଲ୍ୟାଣ୍ଡ ଡିସ୍ପ୍ୟୁଟ୍ ଯେତେବେଲେ ହେଲା, ଲୋକ୍ ନା ଛାଡ଼ଲେ ଜାଗା, କମ୍ ରେଟ୍ରେ ବୋଲିକରି କହିଲେ, ଘର୍ ମାନେ କ୍ଲିୟର ନାଇଁ ହେଇପାରଲା, ହେଥିର୍ ଲାଗି ପ୍ରୋବ୍ଲେମ୍ ରହେଲା। ସେଥିର୍ ଲାଗି ନୂଆ ଟେଣ୍ଡର ହେଲା, ରିଟେଣ୍ଡର ହେଲା ପରେ ସେ ତାରପରେ କାମ ଷ୍ଟାର୍ଟ ହେଇଛି। ଆଚ୍ଛା, ଠିକ୍, ନିହାତି କଥା, ଆପଣମାନଙ୍କର କଥା ବି ନିହାତି ଭାବରେ ଶୁନବାର କଥା କି ଆଜ୍ଞା କହୁଛନ୍ କି ସେଟା ଲ୍ୟାଣ୍ଡର ତାର ଇସ୍ୟୁ ଥିଲା ବୋଲିକରି କହୁଛନ୍, କିନ୍ତୁ ଜାଗାର ଇସ୍ୟୁ ଆପଣମାନେ ସେ କଥା ଦେଖବେ। କାମ ଚାଲିଛେ, ଜାଗାରେ ପାଏନ୍ ତକ୍ ନି ପଡ଼ବାର୍ ତାଲି, କାଣା କହେବେ ଉପରେ? ନା, ଠିକାଦାରକୁ କୁହା ହେଇଛେ ପାଏନ୍ ଦେବାର୍ ଲାଗି। ତାହା କୁହା ହେଇଛେ। ଯେନ୍ ଦିନୁ କାମ ଷ୍ଟାର୍ଟ ହେଲାନ, ସେଦିନୁ କେତେ ଦିନ ତକ୍ ଇନ ପାଏନ୍ ପଡ଼ିଛେ ଆଜ୍ ତକ୍? ନାଇଁ, ତାହାକେ ତ ଏବେ କୁହା ହେଇଛେ, ଏଇଟା ଏବେ ନାଇଁ, କୁହା ନି ହେବାର୍ କି, ମାନେ ଯେତ୍କି ଦିନୁ କାମ ଷ୍ଟାର୍ଟ ହେଲାନ, ସେତ୍କି ଦିନୁ କେବେ ତକ୍, କେତ୍କି ଦିନ ତକ୍ ଇନ ପାଏନ୍ ପଡ଼ଲାନ? ଏବେ ବେଲେ ମଝିରେ ତ ନା ପଡ଼ବାର୍ ତାହେଲେ, ଏବେ ନା ପଡ଼ବାର୍ ତାହେଲେ। ଆପଣକେ ମାନେ ସତ୍ ସତ୍ କହବାର୍ ଲାଗି ଏତ୍କି ଲେଟ୍ କାଁ ହେଲା ଲାଗୁଛେ? ମୁଇଁ ସତ୍ ନା, ଅସତ୍ ନା, ଇ ସତ୍ କହବାର୍ ଲାଗି ଲେଟ୍ ନାଇଁ ଲାଗବାର୍। ଖାଲି ଆପଣ ଯଦି ଗୁଟେ କଥା କହୁଛନ୍, ଆପଣ ଯେନ୍ ଗୁଟେ କଥା କହୁନ୍, ଆପଣ ଖାଲି ଗଭର୍ନମେଣ୍ଟର ଏଗେନ୍ଷ୍ଟରେ କହେବେ ବେଲେ ଆମେ ନା ମାନୁ ନା। ଆମର ଯେନ୍ଟା ଗଭର୍ନମେଣ୍ଟ ଫର୍ କରିଛେ ସେ ଜିନିଷଟା କହମୁ। ଆପଣ କହେବେ, ଆମେ ନି କହବାର୍ ଭାଲି କି ଇନ ଯେ ଜାଗା ଲାଗି ଏନ୍ତା ଅସୁବିଧା ରହିଛେ ବୋଲି। ଆପଣ ଲ୍ୟାଣ୍ଡ, ଠିକ୍ ହେ, ଆପଣ କହେଲେ କି ଲ୍ୟାଣ୍ଡ ଡିସ୍ପ୍ୟୁଟ୍, ଆପଣ କହୁଛନ୍ ଓଭରବ୍ରିଜ୍ ନାଇଁ ହେବାର୍, 15 ମାସ ଏନ୍ତା ହେଲା, ଠିକ୍ ଅଛେ, ନାଇଁ ହେବାର୍। କାଁ ଥିର୍ ଲାଗି ନାଇଁ ହେବାର୍ ଯେ ଆପଣ ପଚରଉଛନ୍? କାଁ, କେନ୍ ପ୍ରୋବ୍ଲେମ୍? ବହୁତ ବେଲୁ ପଚରାଇ ସାରଲୁନ, ସେଟାର ରିଜନ ବି ଆମେ ଜାନି ସାରଲୁନ କି ରେଣ୍ଟ, ଆମର ଯେନ୍ ଲ୍ୟାଣ୍ଡ କଥା କହୁଛନ୍, ସେ ଲ୍ୟାଣ୍ଡ ଲାଗି ସେ କଥା ତ କୁହାଯାଉଛେ କି ଯେନ୍ ଇଞ୍ଜିନିୟର ମାନେ ରହିଥିସନ୍, ସେମାନେ କାଁ ଶୁଇକରି ରହିଥିସନ୍ କେଁ? ଠିକ୍ ହେ, ଲ୍ୟାଣ୍ଡର। ତାରପରେ ଆପଣ ଗୁଟେ କ୍ୱେଶ୍ଚନ କେନ୍ତା ନା କଲେ ଯେ ଆପଣଙ୍କର ଜଗନ୍ନାଥ ନଗରର ସେନୁ ଏଣ୍ଡିଂ କାଶୀର ବାର୍କର ପ୍ରୋବ୍ଲେମ୍ କାଣା ଥିଲା ଯେ ସେନୁ ତାର ମାନେ ଓଭରବ୍ରିଜ୍ ସେନୁ ସାରବାର୍ ଲାଗି କହୁଥିଲେ, ଯେହେତୁ ସେନୁ ଚଢ଼ବେ ଏକେ ଥରେକେ ଆସବେ ବୋଲିକରି ଆମେ ଆଉ ଜଗନ୍ନାଥ ନଗରନୁ ଆଗକେ ଯେଇ ନାଇଁ ଦଉ, ଗୁଟେ ଜାଗାନୁ ଚଢ଼ମୁ କାଶୀରନୁ ବୋଲିକରି କେନ୍ତା କହି ନା ପାରଲେ? ସେ କାଶୀର ବାଲେ ଲେଖିକରି ଦେଲେ ଯେ ଆମେ ତାର ମାନେ ସେନୁ ଚଢ଼ମୁ ବୋଲି, ଗୁଟେ ପଞ୍ଚାୟତ ବାଲେ ଲେଖିଲେ, ପାଟକୁଲା ଲେଖିଲେ, ତୁଳଣ୍ଡି ଲେଖିଲେ, ସେନୁ ଲେଖିଲେ ଯେ ଆମେ ତାର ମାନେ ସେନୁ ଚଢ଼ମୁ ଆଉ ଏକାସେ ଆମେ ଆଉ ଆଗକେ ଯେଇ ନା ପାରୁ। ତାର ମାନେ ଆଉ ଚଢ଼ି ନା ପାରୁ ବୋଲିକି ସେମାନେ ଲେଖିଲେ। ଜଗନ୍ନାଥ ନଗର ବାଲେ, ପଡ଼ା ବାଲେ ଲେଖିଲେ ଯେ ଆମକୁ ତାର ମାନେ ଦୁର୍ଗା ମଣ୍ଡପ ଆମେ ନାଇଁ, ଇଟା ନାଇଁ ଦଉ, ଇନୁ ହିଁ ସାରୁ, ଆମର ପୁରୁଣା ଦୁର୍ଗା ମନ୍ଦିରେ। ବୋଲେ ଠିକ୍ ଅଛେ, ସବୁ ଜିନିଷକେ, ଗୁଟେ ଜିନିଷଟେ ଯଦି ବଡ଼ ପ୍ରୋଜେକ୍ଟ କରବେ, ବହୁତ ପ୍ରୋବ୍ଲେମ୍ ହେସି। ଲୋୟର ସୁକତେଲ ଯେତେବେଲେ ହେଲା, 19-20 ବରଷ ପରେ ଏବେ ଉଦ୍ଘାଟନ ହେଇଛେ, 20-21 ବରଷ ପରେ। ଛିଟିଆ ମିଟିଆ ଜିନିଷ ସବୁବେଲେ ଲାଗି ରହିଥିସି। ଆପଣ ଖାଲି ୱାନ୍ ସାଇଡେଡ୍, କେନ୍ ଜିନିଷ ନାଇଁ ହେଇ ସେ କଥା କହେବେ, କେନ୍ ଜିନିଷ ହେଇଛେ କହୁନ୍, ସେ ଜିନିଷ ମାନେ କହମୁ ଆମେ। ବିକାଶ ତ ସବୁ ଜିନିଷ ଜାଗାରେ ହେସି। ହଁ, ବିକାଶ ଲାଗି ଲୋକଙ୍କୁ ସୁବିଧା ହେସି କି ଅସୁବିଧା ହେସି ବିକାଶ ଲାଗି? ବିକାଶ ଲାଗି ସୁବିଧା ହେ। ବାକି ବାକି ଯେନ୍ ଅବହେଳା ରହିଥିସନ୍, ସେଥିଲାଗି ସୁବିଧା ହେସି କି ଅସୁବିଧା? ଆପଣ କେତେଟା ଚ୍ୟାନେଲରେ ଦେଖସନ୍ କି ଏନ୍ତା ଅସୁବିଧାକେ ଦେଖାଯାସି? ଏଟା ଆପଣଙ୍କର ଗୁଟେ ଚ୍ୟାନେଲ ନା ସେ। କେତେଟା ଚ୍ୟାନେଲ? ନା ଧରୁନ୍ ଚ୍ୟାନେଲ, ନା ଧରୁନ୍। ଆପଣଙ୍କର ଗୁଟେ ଚ୍ୟାନେଲ ନା ସେ। ମୁଇଁ ଯେନ୍ ଜିନିଷ କହୁଛେ। ଆପଣଙ୍କର ବରପାଲି ଅଞ୍ଚଳରେ ବି ବହୁତ ସାରା ଚ୍ୟାନେଲ ଅଛେ। କେତେଟା ଚ୍ୟାନେଲରେ ଦେଖସନ୍ ବରପାଲିର ଏନ୍ତା ସମସ୍ୟା? ଆଜି ତକ୍ ଇ ସମସ୍ୟାକେ କେତେ ଥର ଚ୍ୟାନେଲରେ ଦେଖିଛନ୍? ଆମେ, ନାଇଁ, ଠିକ୍ ହେ। ଆପଣ କହୁଛନ୍, ଶୁନୁନ୍, ଆମେ ବି କହୁଛୁଁ, ଆପଣ ଯେନ୍ କହେଲେ ଯେ କି ଇ ଜିନିଷଟା ପ୍ରୋବ୍ଲେମ୍ ହଉଛେ, ଲେକିନ୍ ଇତାର କାଁ କାଁ ରିଜନ୍ ଥିଲା ଯେ ପ୍ରୋବ୍ଲେମ୍ ହଉଛେ, ହେ ଜିନିଷଟା ବି ପଚରଉନ୍। ଚାଲୁନ୍, ଆପଣ ଦୁର୍ଗା ମଣ୍ଡପ ଯିମା, ଆମେ ସେ ଜାଗାନୁ ପଚରାମା, ଦୁର୍ଗା ପୂଜା କମିଟିକେ ଡାକମା, ଯେ ସେମାନେ କହେବେ ଯେ ଆମେ ମନ୍ତ୍ରୀଙ୍କୁ ଦେଇଥିଲୁ, ଆର୍ ତାର୍ ମାନେ ଦୁର୍ଗା ମଣ୍ଡପ ବଞ୍ଚାବାର୍ ଲାଗି କାଶୀ ରୋଡନୁ ସରୁ ବୋଲିକରି କାଶୀର ପଞ୍ଚାୟତକେ ଯୋଉ ସେମାନେ ଲେଖିକରି ଦେଇଛନ୍, ବୁଝଲେ କି ନାଇଁ? ଯେନ୍ ପାଞ୍ଚଟା ଛଅ କାମ ମାନେ କରବାର୍ ଲାଗି ଆମେ ଅଛୁଁ କି ଇନର୍ ପ୍ରଶାସନ ଅଛନ୍, ଯେନ୍ ସରକାରୀ ଅଫିସର ଅଛନ୍, ସେମାନଙ୍କର ଡ୍ୟୁଟି କି ଆମର୍ ଡ୍ୟୁଟି ଇଟା? ଗୁଟେ ପ୍ରୋଜେକ୍ଟ ଯେତେବେଲେ ବଡ଼ ପ୍ରୋଜେକ୍ଟ କାମ ହେସି, ସବୁ ଜିନିଷକେ ନେଇକରି କରାହେସି। ମ୍ୟାନେଜ କରବାର୍ ପ୍ରୋଜେକ୍ଟଟା କାହାର କାମ ସେଟା ଆଜ୍ଞା? ସେଟା ସରକାରୀ ଅଫିସରର କାମ କି ଆମର୍ କାମଟା ସେଟା, କି ଆମେ ଇନୁ ଯେ ବତାମୁ କି ଇନ ଲୋକମାନଙ୍କର ଅସୁବିଧା ହଉଛେ ବୋଲିକରି? ଆମର୍ କାମ ହଉଛେ ଦେଖାବାରଟା। ଅସୁବିଧା ହଉଛେ, ଅସୁବିଧା ଯେତେବେଲେ ହଉଛେ, ଆପଣ ସେ ଜାଗାର ଜିନିଷଟା ଅସୁବିଧାଟା ନା ବୁଝବା। ଆପଣ ସେ ଜାଗାନୁ ଯେତେବେଲେ ଠିଆ ଉଠବା, ଆପଣ ଇ ଜାଗାନୁ ଠିଆ ଉଠଲା ଯେ କହେଲେ କି ଇନୁ ଟ୍ରାଫିକ୍ ସମସ୍ୟା ହଉଛେ। ଆମେ ବି ମାନୁଛୁ ଟ୍ରାଫିକ୍ ସମସ୍ୟା, ଲେକିନ୍ ସେ ଜାଗାନୁ ଯେତେବେଲେ ଠିଆ ଉଠମା ଦୁର୍ଗା ମଣ୍ଡପରେ, ସେନୁ ଯେତେବେଲେ ଚାରଟା ପଞ୍ଚାୟତର ଲୋକ୍ ଅଛନ୍, ସେମାନେ ଗୁଟେ ସମସ୍ୟା ବତଉଛନ୍ ଯେ ଇ ଜାଗାନୁ ହେଲେ ଓଭରବ୍ରିଜ୍ ଠିକ୍ ହେବା, ଏଣ୍ଡିଂ ପୋଜିସନ୍ ହେଲେ। ବେଲେ ଗୁଟେ ଜିନିଷଟେ ଯେତେବେଲେ ବଡ଼ ପ୍ରୋଜେକ୍ଟ ହେବା, କେନୁ ଏଣ୍ଡିଂ ହେବା, କାଣା ହେବା, ସେଟା ବି ଟେକ୍ନିକାଲ ଜିନିଷଟେ। ହେନ୍ତି ଜିନିଷଟେ ସାଙ୍ଗେ ସାଙ୍ଗେ ନାଇଁ ହେଇପାରେ, ଆପଣ ବି ଜାନିଛନ୍। ହେଇପାରସି କେଁ କହୁନ୍? ଗୁଟେ ଯଦି ବ୍ରିଜଟେ କେନୁ ତାର ମାନେ ଲ୍ୟାଣ୍ଡିଂ ହେବା, ସେଟା ବି ବହୁତ ଜିନିଷ ଲାଗ୍ସି। ଆପଣଙ୍କର ବହୁତ ଡିମାଣ୍ଡ ଥିଲା, ଜଗନ୍ନାଥ ନଗରର ବହୁତ ଡିମାଣ୍ଡ ଥିଲା। ଆପଣ ବୋଇଲେ ଯେନ୍ ଡିମାଣ୍ଡ କଥା କହୁଛନ୍, ସେଟା ବ୍ରିଜ୍ ବନବାର ପରେ ହେଲା କି ଆଗରୁ ଥିଲା ଡିମାଣ୍ଡ? ଆଗରୁ ଡିମାଣ୍ଡ ଥିଲା। ସରକାରୀ ଅଫିସର କାଣା କରୁଥିଲେ ସେ ଜାଗାରେ, ଯେ ଇ ଜାଗାରେ ଲୋକ୍ ମାନକେ ଦେଖି ନି ପାରଲେ ଆର୍ ଏତ୍କି ଲେଟ୍ ହେଲା? ଶୁନୁନ୍, ସରକାରୀ ଅଫିସର ଯେନ୍ କହୁଛନ୍, ସେ ଇ ଯେନ୍ କହେଲେ, ଦେଖୁନ୍, ଇଟା ଅଛେ କେନ୍ ପିଲର? 4, ତାର ମାନେ ଚଉଡ଼ା ପିଲର ଅଛେ। ଏ ତ ଆମର ଜଗନ୍ନାଥ ନଗର ବାଲାଙ୍କର ଡିମାଣ୍ଡ ଥିଲା ରାଉଣ୍ଡ ପିଲର ହଉ ବୋଲି, ବୁଝଲେ? ସେ ରାଉଣ୍ଡ ପିଲର ଲାଗି ରହେଲା। ରାଉଣ୍ଡ ପିଲରଟା ଏନ୍ତି ନା ହୁଏ, ଉପରୁ ଆସବେ, ଟେକ୍ନିକାଲ ସଏଲ ଟେଷ୍ଟ କରବେ, ତାରପରେ ପଠାବେ। ସେନୁ ଆକ୍ଚୁଆଲି ରାଉଣ୍ଡ ପିଲର ହେବା କି ନା ହୁଏ, ସେଥିର୍ ସଏଲକେ ନେଇକରି ହେଇପାରବା। ସେ ରାଉଣ୍ଡ ପିଲର ଗଲା, ତାରପରେ ଏଣ୍ଡିଂ ପୋଜିସନ୍। ଯେ ରାଉଣ୍ଡ ପିଲର ଆଉ ଇ ଆମର ସ୍କୋୟାର ପିଲରରେ କାଣା ଅସୁବିଧା? ସେଟା ଜଗନ୍ନାଥ ନଗର ବାଲେ କହେଲେ ଯେ ଆମେ ରାଉଣ୍ଡ ପିଲର ହେଲେ ଆମକୁ ବଢ଼ିଆ, ତାର ମାନେ ଜାନା ଆନା ହେଇପାରମୁ, ଭଲସେ ସୁବିଧା, ହଁ, ସ୍ପେସ୍ କମ୍ ରହେବା, ସେଟା ଗୁଟେ ଡିମାଣ୍ଡ। ତାରପରେ ଲ୍ୟାଣ୍ଡିଂ ପୋଜିସନ୍, ସେଟା ଗୁଟେ କହେଲେ କି ଆମର ମନ୍ଦିରଟେ ଅଛେ, ପୁରୁଣା ମନ୍ଦିର, ଆମେ ବି ପଡ଼ାନୁ ରହୁଛୁ, ଆମର ପୁରୁଣା ପୁରାତନ ସଭେ ଥିଲେ ମନ୍ଦିର, ବେଲେ ସେ ଜାଗାନୁ ଯେତେବେଲେ ମନ୍ଦିର କହେଲେ କି ପଡ଼ାବାସୀ ସଭେ ସମର୍ଥନ କଲେ, ଆମର ଜଗନ୍ନାଥ ନଗର ବି ବନ୍ଦ ଥିଲା, 2 ଦିନ ବନ୍ଦ ଥିଲା। ସେମାନେ କହେଲେ କି ଦୁର୍ଗା ମଣ୍ଡପଟା ଏନି ହାଉ ବଞ୍ଚୁ, ଆଉ ଦୁର୍ଗା ମଣ୍ଡପର ଇନୁ ଏଣ୍ଡିଂଟା ପୋଜିସନ୍ କରୁ। ସେ ହିସାବେ କ୍ୟାସିର, ପାଟକୁଲା, ତୁଲଣ୍ଡି ସବୁ ପଞ୍ଚାୟତ ରହିଲେ, ସେମାନେ କହେଲେ କି ଆମେ କାଁ ହେଲେ ଯେ ବ୍ୟାକ୍ ସାଇଡ୍ ନୁ ଚଢ଼ମୁ, ହେନୁ ହିଁ ଡାଇରେକ୍ଟ ଯେନ୍ତା ଅଛି। ମାନେ କେତେବେଲେ କହେଲେ ଆଜ୍ଞା? ସେମାନେ ବ୍ରିଜ୍ ହେବାର ଆଗରୁ କହୁଥିଲେ କି ବ୍ରିଜ୍ ହେବାର ପରେ କହେଲେ? ବ୍ରିଜ୍ ଷ୍ଟାର୍ଟଟା ସେ ସାଇଡ୍ ହେଇଥିଲା ପହେଲା, ସେ ଆଡ଼େ ଠିକାଦାର ନେଇଥିଲା ଆଶୀର୍ବାଦ କନଷ୍ଟ୍ରକ୍ସନ, ଇଆଡ଼େ ଅଲଗା ଠିକାଦାର ନେଇଛେ। ସେ ଯେତେବେଲେ ଇଆଡ଼େ ଯେତେବେଲେ କ୍ଲିୟର ନାଇଁ ହେଇପାରଲା, ଜାଗା କ୍ଲିୟର ନାଇଁ ହେଇପାରଲା, ବେଲେ କାଣା ଲ୍ୟାଣ୍ଡ ଡିସ୍ପ୍ୟୁଟ୍ ଲାଗି ସେ ଯେତେବେଲେ ନାଇଁ ହେଇପାରଲା, ତାର ପରେ ଯାଇକି ଠିକାଦାର ନେଇଛେ। ବୁଝିପାରଲେ କି ନା ପାରଲେ? ଆର୍ ସେ ଯେତେବେଲେ ନାଇଁ ହେଇପାରଲା ବେଲେ ଆମର ଯେନ୍ ଲ୍ୟାଣ୍ଡ ଡିସ୍ପ୍ୟୁଟ୍ ହେଲା ଇ ଟୋଟାଲ ଜାଗାର, ସେନୁ ତାର ମାନେ ଲ୍ୟାଣ୍ଡିଂ ପୋଜିସନଟା, ମେନଲି ଲ୍ୟାଣ୍ଡିଂ ପୋଜିସନ ଆର୍ ରାଉଣ୍ଡ ପିଲର ଡିମାଣ୍ଡ ଆପଣ ଦେଖି ବି ପାରବେ। ଗୁଟେ ଦେଇଛନ୍ ରାଉଣ୍ଡ ପିଲର ଆଉ ଗୁଟେ ଲ୍ୟାଣ୍ଡିଂ ପୋଜିସନ, ସେ ଯୁଡ଼େ ଡିମାଣ୍ଡ ଲାଗି ଆମର ଲେଟ୍ ହେଇଗଲା। ନିହାତି ଭାବରେ ଆପଣ ଯେନ୍ ଲେଟ୍ କଥା କହୁଛନ୍। ଗୁଟେ କଥା କହୁଛେ, ଆପଣ 25, 24 ଲାଷ୍ଟ, 24 ଲାଷ୍ଟ ଟିକେ ଡାଉଟ୍ ଅଛି, 25 ଯାକ ଆପଣ ଓଭରବ୍ରିଜ୍ ସିଓରଲି ତାର ମାନେ ସେନୁ ହିଁ ହେବେ। ଆପଣ ସେଇ ଟାଇମ୍କେ ଆପଣ ଆସବେ, ଆମେ ସବେ ଥିମା, ଉଦ୍ଘାଟନ ବି ହେବା, ଆପଣ ବି ଥିବେ। ନିହାତି ଭାବରେ ଆମେ କାଁ ଲାଗି ନି ଆମୁ? ଆମେ ତ ନିହାତି ଭାବରେ ଆମୁ, ଆର୍ ଲୋକଙ୍କୁ ଜନାମୁ କି ଇ କାମଟା ହେଲା ବୋଲିକିରି ଜନାମୁ ଆମେ ଲୋକଙ୍କୁ। ବାକି ଯେନ୍ କଥାଟା କହୁଛନ୍, ଆପଣ ଯେନ୍ କଥାଟା ଇଆଡ଼େ ଟିକେ ଆଗରୁ କହିଲେ କି ସେ ବ୍ରିଜ୍ କାମଟା ସିଆଡ଼ୁ ଆସିଥିଲା, ବାକି ଆଡ଼କେ ନି ହେଇଥିତାଲି ବୋଲି କହିଲେ। କିନ୍ତୁ ଯେତେବେଲେ ଜାଗାର କଥା କୁହାଯାଉଥିଲା, ବିନା ଜାଗା ଦେଖିକରି ଖାଲି ଅଧାତିଆ ଜାଗା ଦେଖିଲେ ଆଉ ଅଧାତିଆ କାମ ଷ୍ଟାର୍ଟ କରିଦେଲେ, ଆଉ ବାକିଟା ଇଆଡ଼କେ ଆଙ୍ଗ ମୁଜି ଦେଲେ। ସେ ସାଇଡ୍ରେ ଯେତେବେଲେ କାମ ହେଲା, ସିଆଡ଼େ କିଛି ଲ୍ୟାଣ୍ଡ ଡିସ୍ପ୍ୟୁଟ୍ ନାଇଁ ଥାଇ, ବୁଝଲେ? ସେ ସାଇଡ୍ ନୁ ଯେତେବେଲେ କାମ ହେଲା, ଲ୍ୟାଣ୍ଡ ଡିସ୍ପ୍ୟୁଟ୍ ନାଇଁ ଥାଇ। ଆପଣ ଇ ଜାଗାନୁ ଟୋଟାଲ ଯେତେବେଲେ କାମ ଷ୍ଟାର୍ଟ ହେଲା, ଇନୁ ବହୁତ ପ୍ରୋବ୍ଲେମ୍ ମାନେ ଥିଲା, ବୁଝଲେ? କାର୍ ନାଁରେ ଜମି ନାଇଁ ଥାଇ, ସେଟା ପଟ୍ଟା ଅଲଗା ନାଁରେ, ଏନ୍ତା ଡିସ୍ପ୍ୟୁଟ୍ ମାନେ ବହୁତ ଥିଲା, ବୁଝଲେ? ସେଟା ସମାଧାନ କରବାର୍ ଲାଗି ବର୍ଷେ 2 ବରଷ ଲାଗି ଯାଇଛେ। ଆପଣ ସେଟା ବହୁତ ଭିତରିଆ ଜିନିଷ ମାନେ ଅଛେ, ବୁଝଲେ? ମୁଇଁ କାଣା କହେମି, ସେଟା ଆପଣ ଭିତରିଆ ଇନକ୍ୱାରି କଲେ ବି ଜାନବେ, କାର୍ ନାଁରେ ଜମି ଥିବା, କାର୍ ନାଁରେ ପଟ୍ଟା ନାଇଁ ଥାଏ, କାର୍ ନାଁରେ ଜଣେ ରହିତି ଥିବା, ଜଣେ ଇଟା ହେଇଛି, ଏନ୍ତା କରି ସବୁ ପ୍ରୋବ୍ଲେମ୍ ମାନେ ରହିଛି, ହେଥିର୍ ଲାଗି ଲେଟ୍ ହଉଛେ। ନହେଲେ ଇ ଠିକାଦାରକେ ମୁଇଁ ପାଣି ନାଇଁ ଦେବାରଟା ସେଟା ଆମେ ବି ମାନୁଛୁ, ପାଣି ନାଇଁ ଦେବାର, ଲେକିନ୍ ଠିକାଦାରକେ ବହୁତ ଜଲଦି କାମ ସାରବାର୍ ଲାଗି ସେ ବି ନିଜେ ଏଗ୍ରିମେଣ୍ଟ କରିଛନ୍। ମାନୁଛନ୍ ଠିକ୍ କଥା, କିନ୍ତୁ ଆପଣ କରୁଛନ୍ କାଣା? ମାନୁଛନ୍ ମାନେ ଆପଣଙ୍କୁ ଅସୁବିଧା ନି ହେଉଥିବା, କିନ୍ତୁ ଇନ ବୟସ୍କ ଲୋକମାନେ ଆନା ଜାନା କରୁଛନ୍, ତାଙ୍କର ଲଙ୍ଗସ ମାନକେ ଇହାଦେ ଏତ୍କି ସାରା ଗୁଣ୍ଡ ଉଠୁଛେ, ଏତ୍କି ସାରା ପଲଉଛେ, ତାଙ୍କୁ ନିଶ୍ୱାସ ପ୍ରଶ୍ୱାସ ନେବାରେ ଅସୁବିଧା ହଉଛେ। ଆପଣ ବୋଧେ ଜୁଆନ ଅଛନ୍ ଯେ ଆପଣଙ୍କୁ ଅସୁବିଧା ନି ହେବାର, କିନ୍ତୁ ଇ ଜାଗାରେ ବୟସ୍କ ଲୋକମାନକେ ଇହାଦେ ପଚରେଇ ଦେମା, ଦେଖବେ କେନ୍ତା ଅସୁବିଧା ରହୁଥିବା। ନାଇଁ, ହେଟା ତ ଆମେ କହୁଛୁ ଯେ ପାଣି ନାଇଁ ଦେବାଟା ଭୁଲ ହେ, ବୁଝଲେ? ଏଟା ଆମେ କହୁଛୁ ପାଣି ନାଇଁ ଦେବାଟା ଭୁଲ ହେ ବୋଲି, ବୁଝଲେ? ଆର୍ ତାହାକୁ ଠିକାଦାର ଯେନ୍ କଥା କହୁଛନ୍, ଠିକାଦାର ଅତି ଶୀଘ୍ର କାମ ସାରବାର୍ ଲାଗି ଟ୍ରାଫିକ୍ର ସମସ୍ୟା, ଟ୍ରାଫିକ୍ର ବି ତାହାକୁ କୁହାହେଇଛେ ଯେ ତାର୍ ମାନେ ଯେତେ ଜଲଦି ଇଟା କରୁନ୍ ବୋଲିକରି। ଇ ଗୁଟେ ଯେ ଗଲା ପରେ ଟିକେ ସମସ୍ୟା ଦୂର ହେବା। ଇ ସ୍ଲାବଟା ଆପଣ ଅଛେ କାଣା କି ତାର୍ ପରେ ଇନୁ ପଡ଼ବା। ଆର୍ ସେନୁ ୱାଲ୍ ସେ କରି ସାରଲାନ। ସେ ବି ସ୍ପିଡ୍ କାମ କରୁଛେ, ଆମେ ତାହାକେ ବି କହବାଟା ଭୁଲ ହେ। ନିହାତି ଭାବରେ ଦେଖୁ, ଇଟା ଆପଣମାନକେ ଆମେ ଦେଖଉଛୁ ବରଗଡ଼ ଜିଲ୍ଲାର ବରପାଲି ବ୍ଲକରେ ବନା ହଉଥିବାର ଗୁଟେ ରେଲୱେ ଓଭରବ୍ରିଜ୍, ଯେନ୍ଟା କି କୁହାଯାଉଛେ 8-9 ବରଷ ହେଲାନ ବୋଲିକିରି, ଏତ୍କି ଦିନ ତ କମ୍ପ୍ଲିଟ୍ ନି ହେବାର। ଯେନ୍ତା କି ଆଜ୍ଞା ଆମକେ ସୂଚନା ଦେଲେ, ତାଙ୍କର କଥା କହିଲେ କି ଆପଣ ଖାଲି ନେଗେଟିଭ୍ ଜିନିଷ ଦେଖଉଛନ୍, ପଜିଟିଭ୍ ନି ଦେଖାବାର ବୋଲିକିରି କହିଲେ ଆଜ୍ଞା, ସେ କଥା କହିଲେ। ତାଙ୍କର କଥାକେ ବି ଆମେ ସ୍ୱାଗତ କରୁଛୁ, ତାଙ୍କର କଥାକେ ବି ଆମେ ସମ୍ମାନ ଦଉଛୁ। କାଏଁ ଯେ କି ଆମର କାମ ହଉଛେ ଦୁଇ ଜିନିଷ ଦେଖାବାରଟା, ଆଉ ଏତ୍କି ବରଷଟା ଆଉ ହୁଏତ ଆଜ୍ଞାଙ୍କୁ ଅସୁବିଧା ନି ହଉଥିବା, କିନ୍ତୁ ବହୁତ ସାରା ଲୋକଙ୍କୁ ଅସୁବିଧା ହଉଛେ, ସେଥିର୍ଲାଗି ବୋଲିକିରି ଆମେ ଇ ଜିନିଷଟା ଇହାଦେ ଇହାଦେ ଦେଖଉଛୁଁ। ଇହାଦେ ରାଜନୀତି ହଉଛେ, ଯେନ୍ତା କି ଭୋଟ କଥା କୁହାଯାଉଛେ। ଆଉ ଗୁଟେ କଥା ଆମେ ଆପଣଙ୍କନୁ ଜାନବାର୍ ଲାଗି ଚାହେମୁ, ଇ କାମଟା କେବେରୁ ଷ୍ଟାର୍ଟ ହେଇଛେ ଇହାଦେଟା? ଦିଅ, ଏବେ ଷ୍ଟାର୍ଟ ହେବାଟା ଏ ଜାଗାନୁ 2023ରେ ଷ୍ଟାର୍ଟ ହେଇଛେ। 2023 ଗଲାନ, କେତେ ମାସ ହଉଛେ ଯିବାର୍? ଆର୍ କେନ୍ ମାସ ଷ୍ଟାର୍ଟ ହେଇଛେ? 2023 ସେପ୍ଟେମ୍ବର, ଜୁନ୍ ଜୁଲାଇରେ ଷ୍ଟାର୍ଟ ହେଇଛେ। ହଁ, October September. September, October, November, December, ଜାନୁଆରୀ, 5 ମାସ। ହଁ, 5 ମାସ। 5 ମାସ ହେଇଛେ କାମ ଷ୍ଟାର୍ଟ ହେଇଛେ। 5 ମାସ ହେଇଛେ କାମ ଷ୍ଟାର୍ଟ ହେଇଛେ। ଆଉ ଇଲେକ୍ସନକେ ରହଲା 3 ମାସ, ମାନେ ଟୋଟାଲ 8 ମାସ ରହଲା ଇଲେକ୍ସନକେ, ଆଉ ଇନର କାମ ଷ୍ଟାର୍ଟ ହେଇଛେ। ମାନେ ଇଥିରୁ କାଣା ବୁଝା ଯାଉଛେ? ଗୁଟେ ପଟେ ଦେଖମା ଇଲେକ୍ସନ ଆସୁଛେ, ଆଉ ଗୁଟେ ପଟେ ଦେଖମା ଇନର କାମ ଷ୍ଟାର୍ଟ ହଉଛେ। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇ ଦେବେ। ଆପଣ ଦେଖୁଛନ୍ ବରପାଲିରୁ ମୋର୍ ସମିଆ।